ଆଜି ଭାଇ ମୁଭି ଗୁଟେ ଦେଖିଲି ମୁଇଁ, movie name baby and baby. IMDb ତରଫରୁ 5.6 ଅଛେ, କମେଡି ଡ୍ରାମା ମୁଭି। ଇ କାହାନୀ ହେଲା ଦୁଇ ଲୋକର କାହାନୀ, ପ୍ରିୟା ଆର୍ ଶିବାର କାହାନୀ। ସେ ଦୁଇଟା ଭାଗି କରି ବିହା ହେଇଥିସନ୍, ଆର୍ ଶିବା ଗୁଟେ ଧନୀ ଘରର ପିଲା ଥିସି, ଆର୍ ଶିବା ଘରେ ଛୋଟ ପିଲା ଗୁଟେ ବି ଥିସି। ଅଚାନକ କାଣା କି ଶିବାର ବାପା ଯେତେବେଲେ ଜାନି ପାରସି ପିଲା ଗୁଟେ, ଛୋଟ ପିଲା ଗୁଟେ ହେଇଛେ ବୋଲିକରି, ତାପରେ କାଣା କି ଭାଗି ଆସନା ବୋଲିକରି କହିସି। ମାତର ଫାଇନାଲି ସେମାନେ ଭାଗି ଆଉଥିସନ୍ ନା, ଆର୍ ଗୁଟେ ଏୟାରପୋର୍ଟ ନେ ପିଲା ଏକ୍ସଚେଞ୍ଜ ହେଇଯାଇସି, ଯେନ୍ଟା କି ଶିବାର ପିଲା ଗୁଟେ ଥିସି, ମାତର ତାର ଲଗେ ଟୁକିଲ ହେଇଯାଇସି, ଆର୍ ତାର ଲଗେ ପିଲା ଉଞ୍ଜା ଲୋକର ଲଗେ ପଲେଇ ଯାଇସି। ଗୁନା ଗୁଟେ ବି ଧନୀ ଘରର ପିଲା ଗୁଟେ ଥିସି ବି, ସେ ଗୁଟେ ବି ତାର ବାପା ଗୁଟେ ବି ଉତ୍ତରାଧିକାରୀ ଗୁଟେ ଖୋଜୁଥିସି, ମାତର ତାର ଲଗେ ଟୁକିଲ ଥିସି, ମାତର ତାର ଲଗେ ପଲେଇ ଯାଇସି, ପିଲା ପଲେଇ ଯାଇସି। ତାପରେ ମୁଭି ନେ କାଁଟା ହେଲା, କାଁଟା ନାଇଁ ତ ମୁଭି ଦେଖିଲେ ଏକା ଜାନବ। ମୁଭିଟା କମେଡି ଭଲ୍ ଅଛେ ଆର୍ ଭଲ୍ ବି ଲାଗୁଛେ, ଆର୍ ଏ ମୁଭିଟା ରିଏଲ୍ ଲାଇଫ୍ ଷ୍ଟୋରି କେ ନେଇକରି ବନା ଯାଇସି। ଯେନ୍ତେ କି ଟୁକିଲ ମାନେ ଯଦି ହେଲେ ଟୁକିଲ ମାନକେ ବାଘନି ଦେସନ୍, ପିଲା ମାନେ ହେଲେ ମିଠା ଫିଠା ବାଟସନ୍, ଏକୁସିଆ ବି କରସନ୍, ଆର୍ ଟୁକିଲ ହେଲେ ନେଇ କରନ୍। ଏଇ ମୁଭି ଲାଗି ସେଟା ବନା ଯାଇଛେ, ମୁଭିଟା ଭଲ୍ ଅଛେ। ବେଟ୍ ମାତର ନେକ୍ସଟ ଭିଡ଼ିଓ ନେ। Bye bye guys.